ଜୟ ଜଗନ୍ନାଥ, ଜୟ ମା ସମଲେଇ, ସବକୁ ମୋର୍ ଜୁହାର। ଆଉ ଟ୍ରାକ୍ଟର ବ୍ଲଗ୍ସ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ ଦି ଫେର୍ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ନେଇକରି ଆସିଛୁଁ ଆପଣମାନଙ୍କର ଲାଗି। ତ ଆମେ ଆଜି ପହଞ୍ଚି ଆସିଛୁଁ ମା ଯଶୋଦା ଟ୍ରେଡିଂ, ପାଟନାଗଡ଼ରେ। ଆଉ ଇନ ଆପଣମାନଙ୍କୁ ନୂଆ ଥ୍ରେସର୍ସ ମିଲିଯିବା, ଦେଖିପାରୁଥିବେ, ବର୍ଦ୍ଧମାନର ଥ୍ରେସର, ନୂଆ ଥ୍ରେସର ମିଲିଯିବା, ଦେଖିପାରୁଥିବେ। ଆଉ ଇନ ଆପଣମାନଙ୍କୁ ସେଭେନ୍ ଫ୍ୟାନ୍ର ବର୍ଦ୍ଧମାନ ଥ୍ରେସର ମିଲିଯିବା। ତ ତା ସଙ୍ଗେ ସଙ୍ଗେ ଆପଣଙ୍କୁ ଇନ ସେକେଣ୍ଡ ହ୍ୟାଣ୍ଡ ଥ୍ରେସର ବି ଆଭେଲେବୁଲ୍ ମିଲିଯିବା। ତ ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ କାଣା କାଣା ସୁବିଧା ରହୁଛେ ଆଉ କେତେ ରେଟ୍ ରହୁଛେ ଥ୍ରେସର ଉପରେ। ଆଉ ସେନ୍କା ଲାଗି ନ୍ୟୁ ଥ୍ରେସର ଦେଖିପାରୁଥିବେ, ଯେନ୍ଟା କି ବର୍ଦ୍ଧମାନର ଥ୍ରେସର। ଆଉ ଥ୍ରେସରରେ କାଣା କାଣା ସୁବିଧା ରହୁଛେ ଆଉ କେତେ ରେଟ୍ ପଡୁଛେ ଆଉ ଫାଇନାନ୍ସର ସୁବିଧା ଅଛେ କି ନାଇଁ, ଆପଣମାନଙ୍କୁ ସବୁ ଦେଖମା। ତ ଚାଲୁନ୍ ଦେଖମା କେନ୍ତା ଡିଜାଇନ୍ ଅଛେ ବର୍ଦ୍ଧମାନର ଥ୍ରେସର, ଆଉ ସବୁ ବିଷୟରେ ଜାନମା ଯେ କେନ୍ କେନ୍ ଡିଷ୍ଟ୍ରିକ୍ଟକେ ଫାଇନାନ୍ସ ହେବା ଆଉ କେତେ, କେନ୍ ଏରିଆକେ ଫାଇନାନ୍ସ ହେବା। ଆଉ ଡିଜାଇନ୍ କରାହେଇଛେ, ଦେଖିପାରୁଥିବେ। ଆଉ ବହୁତ ମଜବୁତ ହିସାବେ କରାହେଇଛେ, ଦେଖିପାରୁଥିବେ ବିଲ୍ଡ କେନ୍ତା ଅଛେ ଆଉ କେନ୍ତା ଡିଜାଇନ୍, ଦେଖିପାରୁଥିବେ। ଆଉ ଯଦି ଟାୟାର ଯଦି ଦେଖମା, ଟାୟାର କେନ୍ତା ଅଛେ ଦେଖିପାରୁଥିବେ, 7/19ର ଟାୟାର ଲାଗିଛେ, ଦେଖିପାରୁଥିବେ। ଆଉ ହିନ୍ଦୁସ୍ତାନ କିସାନର ଟାୟାର ଲାଗିଛେ, ଦେଖିପାରୁଥିବେ, ହିନ୍ଦୁସ୍ତାନର କିସାନର ଟାୟାର। ଆଉ 1, 2, 3, 4, 5, 6, 7 ପଙ୍ଖାର ଏଇଟା ଦେଖିପାରୁଥିବେ। ଆଉ କେନ୍ତା ସିଷ୍ଟମ୍ ଅଛେ ଦେଖିପାରୁଥିବେ, କେନ୍ତା ସିଷ୍ଟମ୍ ଅଛେ। ଆଉ ଏଇଟା ଡବଲ୍ ହ୍ୱିଲ୍ ବାଲା, ଯେନ୍ଟା କି ଇନ ଗୁଟେ ହ୍ୱିଲ୍ ଲାଗ୍ସି ଆଉ ସେନ ଗୁଟେ ହ୍ୱିଲ୍ ଲାଗ୍ସି, ଦେଖିପାରୁଥିବେ। ତ ରେଟ୍ ବିଷୟରେ ଜାନମା ଆଉ ଫାଇନାନ୍ସର କାଣା ସୁବିଧା ରହୁଛେ ଆଉ ସବସିଡି ଏଥିରେ କେତେ କେତେ ଆସୁଛେ, ସବୁ ବିଷୟରେ ଜାନମା, ଦେଖିପାରୁଥିବେ। ତ ଚାଲୁନ୍ ଜାନମା ଆଉ ରେଟ୍ କାଣା ରହୁଛେ ଆଉ ଏଥିରେ ଫାଇନାନ୍ସର ସୁବିଧା ହେଇପାରବା କି ନାଇଁ ଆଉ ସବସିଡି କେତେ ମିଲବା ଏଥିରେ ଆଉ କେନ୍ କେନ୍ ଏରିଆକେ ସପ୍ଲାଇ ହେଇପାରବା ଆଉ କେନ୍ କେନ୍ ଏରିଆର ଲାଗି ଫାଇନାନ୍ସ ହେଇପାରବା, ଦେଖିପାରୁଥିବେ। ଆଉ ନୂଆ ଥ୍ରେସର ସାଙ୍ଗେ ସାଙ୍ଗେ ଆପଣମାନଙ୍କୁ ଇନ ସେକେଣ୍ଡ ହ୍ୟାଣ୍ଡ ଥ୍ରେସର ବି ଏଠାନେ ଆଭେଲେବୁଲ୍ ଆପଣମାନଙ୍କୁ ମିଲିଯିବା। ତାର୍ ସଙ୍ଗେ ସଙ୍ଗେ ଆପଣମାନଙ୍କୁ ଇନ ନୂଆ ଯାଦୁ ଲେଲାଣ୍ଡର ରୋଟାଭେଟର ବି ଇନ ଆପଣଙ୍କୁ ଆଭେଲେବୁଲ୍ ମିଲିଯିବା। ତ ଚାଲୁନ୍ ଜାନମା ରେଟ୍ ବିଷୟରେ ଆଉ ରେଟ୍ କାଣା କାଣା ରହୁଛେ। ତ ଫୁଲ୍ କଷ୍ଟ ଇତାର ରହବା 2,70,000। ଆଉ ଜେନେରାଲ ମାନଙ୍କର ଲାଗି, ଯେନ୍ଟା କି ଜେନେରାଲ ମାନଙ୍କର ଲାଗି ସବସିଡି ରହବା ଯେନ୍ଟା କି 80,000। ଆଉ ST, SC women ମାନଙ୍କର ଲାଗି ରହବା, ଆପଣଙ୍କର ଲାଗି ଲକ୍ଷେ ରହବା। ତ ସୋନପୁର ଆଉ ବଲାଙ୍ଗୀର ଲାଗି ଖାଲି ଫାଇନାନ୍ସ ହେଇପାରବା, ଆଉ ବାକି ଏରିଆ ଲାଗି ନାଇଁ ହେଇପାରେ। ଆଉ ଏଠାନେ ଫାଇନାନ୍ସର ବି ସୁବିଧା ଅଛେ, ଯେନ୍ଟା କି ଆପଣଙ୍କର DP ଦେଇକରି ବି, ଆପଣ କେତେ ଗୁଟେ DP ଦେଇକରି ବି ଫାଇନାନ୍ସରେ ଥ୍ରେସର ନେଇପାରବେ। ଅପକମିଂ ସିଜନ୍ ଲାଗି, ଧାନ ସିଜନ୍ ଲାଗି ବହୁତ ବଢ଼ିଆ ବେଷ୍ଟ ରହେବା। ଆଉ ବର୍ଦ୍ଧମାନର କ୍ୱାଲିଟି ବି ଆପଣମାନେ ଜାଣିଥିବେ। ତ ଅଧିକା କିଛି ଜାନବାର୍ ଲାଗି ସ୍କ୍ରିନ୍ରେ ଫ୍ଲାସ୍ ହେଉଥିବା ନମ୍ବର ଥି ଆପଣ କଣ୍ଟାକ୍ଟ ବି କରିପାରବେ ଆଉ ସୋରୁମ୍କେ ଆସିକରି ଭିଜିଟ୍ କରିକରି ଆପଣ ଥ୍ରେସର ବି ନେଇପାରବେ।